ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଇଟା ହଉଛେ ସକାଲର୍ ଟାଇମ୍, ନାସ୍ତା ପତର୍ ସବୁ ସରିଗଲାନ। ଆର୍ ଆଜି ଡିନର୍ରେ କାଣା ବନବା, ମୁଇଁ ସେଟା ସେୟାର କରମି। ତ ଚାଲ, ଡିନର୍ ଷ୍ଟାର୍ଟ କର୍ମା। ଦେଖୁନ୍, ପାଏନ୍ ବସେଇ ଦେଇଥିନି, ପାଏନ୍ ଡବକି ଯାଇଥିଲାନ। ଚଉଲ୍ ଧୁଇ କରି ଚଉଲ୍ ଲଗେଇ ଦଉଛେଁ ଏଇଟା। ଆର୍ ତାର୍ ଉପରେ ଝରା ଗୁଟେ ହେନ୍ତା ଥୁଇ ଦେଇକରି ତାର୍ ଢାକନ୍ ହେନ୍ତା ଥୁଇଦେମି। ଆର୍ ଇ ସାଇଡ୍ ନେ ମୁଇଁ ଆଲୁ ବରବଟିର ଭଜା ବନାମି, ଚଟପଟା ବନାମି ଆଲୁ ବରବଟିକେ। ସେଟାକେ ମୁଇଁ ବାଛି ଦଉଛେଁ ହେନ୍ତା କରି କରି। ଆରୁ ବରବଟି ଥି ଆଲୁ ଦୁଇଟା ବି ନେଇଛେଁ। ସେଟାକେ ଭଲ୍ସେ ହେଟା କରିଦେଇ କରି, ହେଟା କରମି, ତରକାରୀ ବନାମି। ତରକାରୀ ବୋଇଲେ ଭଜା, ହେନ୍ତା ଚଟପଟା ହେନ୍ତା ଭଜା ବନାମି। ଦେଖୁନ୍, ମୁଇଁ ସବୁକେ ବାଛି ଦେଇ ସାରିଲିନ ବରବଟିକେ। ଇହାଦେ ଆଲୁକେ ହେନ୍ତା ତାର୍ ଛାଲି ଛଣେଇ ଛଣେଇ କରି, ତାର୍ ପୁରା ଛାଲିକେ ଛଣେଇ ଦେମି। ତାହାକେ କାଟମି। ଛାଲି ଥିଲା ଥାଇକରି ରାନ୍ଧଲେ ପସନ୍ଦ ନାଇଁ କରନ୍, ହେଥିର୍ଲାଗି ହେନ୍ତା ଛିଲି ଦେଇକରି ରାନ୍ଧସି। ଦେଖୁନ୍, ଆଲୁକେ ଛିଲି ଦଉଛେଁ ମୁଇଁ। ଇଆଡ଼େ ଭାତ୍ ବି ଦେଖୁଛେଁ, ଭାତ୍ ଡୁବକିଲା କି ନି ବୋଲି କରି। ଆର୍ ଇଆଡ଼େ ଆଲୁ ବି ଛୁଲି କରି କାଟି ଦଉଛେଁ। ସବୁ ଆଲୁ ଏନ୍ତା କରି କାଟିଦେମି। ଆର୍ ଇଟା ମୁଇଁ ସବୁ ଜବଡ଼ା କଚରା ଗୁଟେ କୁଲାଥି ଏକା କରୁଛେଁ, ଯେତ୍କି ବି ବାଛଲା ଜିନିଷ୍ ମାନେ। ଯଦି ଭୁଇଁଥି ପକାମି ବେଲେ ବେଶୀ କିଚକିଚା ହେଇଯାଏସି। ଆର୍ ସେଟାକେ ସାଫ୍ କରବାର୍ ଲାଗି ଲାଗିଛେ, ଘର୍ ବି ଭଲ୍ ନି ଦିସେନ, ଅସ୍କଟ୍ ଦିଶୁଥିସି। ହେଥିର୍ଲାଗି ଏନ୍ତା କୁଲାଥି ଏକା ସବୁ ହେଟା କରିଦଉଛେଁ ମୁଇଁ। ଆର୍ ଆଲୁକେ ସବୁ କାଟି କୁଟା ସାରଲାକେ ଏଥି ପାଏନ୍ ଦେଇକରି ସାଇଡ୍ ନେ ରଖିଦେଇଥିମି, ଭାତ୍ ହେଇ ସାରଲେ ରାନ୍ଧମି, ଇଟାକେ ଭାଜ୍ମି। ଆର୍ ଆମେ ହିଟର୍ରେ ଏକା ବେଶୀ କରି ରାନ୍ଧସୁଁ, ଗ୍ୟାସ୍ ବଚତ୍ କରବାର୍ ଲାଗି। ଲାଇଟ୍ ଥିଲେ ହିଟର୍ ଥି ଏକା ସବୁ କିଛି କରସୁଁ ନ। ଲାଇଟ୍ ଯଦି ଯିବା ବେଲେ ଗ୍ୟାସ୍ରେ ରାନ୍ଧସୁଁ, ଆର୍ ଏମର୍ଜେନ୍ସିରେ ରାନ୍ଧସୁଁ। ଲୋକ୍ ବାକ୍ ଗୁଟେ ଆଏଲେ ଜଲ୍ଦି ଦିଆ ଥୁଆ କରବାର୍ ଥିଲେ ଏନ୍ତା ଗ୍ୟାସ୍ରେ ରାନ୍ଧସୁଁ। ଆର୍ ଏମର୍ଜେନ୍ସି ଥିଲେ ରାନ୍ଧସୁଁ, ନାଇଁ ହେଲେ ହିଟର୍ରେ ଏକା ବଡ଼ ଭାଗି ରାନ୍ଧସୁଁ। ଆର୍ ଦେଖୁନ୍, ମୁଇଁ ଇଟା ଲେସୁନ୍କେ ବି ଛିଲି ଦଉଛେଁ। ସବୁ କିଛିକେ ଆଘରୁ ରେଡ଼ି କରି କରି ରଖିଥିଲେ ସୁବିଧା ହେସି, ଜଲ୍ଦି ଜଲ୍ଦି କାମ୍ ଉସରିସି। ଆରୁ ସେ ଟାଇମ୍, ଯେନ୍ ଟାଇମ୍ ଥି ରାନ୍ଧବାର୍ ଥିସି, ସେ ଟାଇମ୍ ଥି କରୁଥିଲେ ନି, କିଛି ବି ନି ଉସରେ, ଆର୍ ଟିକେ ଟିକେ ପଛେ ଗୋହଲି ହେଇଯାଉଥିବା। ଆର୍ ଇଟା ଅଦାକେ ବି ଏନ୍ତା କରି ଛିଲି ଦଉଛେଁ। ଆର୍ ଭାତ୍କେ ଇଆଡ଼େ ଟିକେ ଟିକେ ଘୋଟି ଦଉଛେଁ, ହେଲାନ କି ନି ବୋଲିକରି। ଭାତ୍କେ ବି ଚେକ୍ କରୁଛେଁ ଟିକେ ଟିକେ। ଆର୍ ଏଟାକେ ସାଇଡ୍ କରିଦେମି ଏଛେନ୍। ଆର୍ ପିଆଜ୍ ଦିଟା ଆନ୍ନି। ଆର୍ ପିଆଜ୍ ଦିଟାକେ ବି ମୁଇଁ କାଟି ଦଉଛେଁ, ଏଇ ବରବଟି ଆଲୁ ଥି ଲଗାବାର୍ ଲାଗି। ସବୁକେ ଜଲ୍ଦି ଜଲ୍ଦି କାଟିଦେମି। ଆରୁ କାଲିର୍ ଆମର୍ ରାତି, ଆମର୍ ଇଆଡ଼େ ବେଶୀ ବର୍ଷା ହେଲା। ରାତିରେ 12, 12:30 କି 11 ବାଜିଥିଲା, ଏନ୍ତା ବର୍ଷା ହେଲା, ଲାଇଟ୍ ଭାଙ୍ଗିଗଲା। ଏତେ ଯେତେବେଳେ ଘୁଡ଼ଘୁଡ଼ି ଚଡ଼ଚଡ଼ି ଦଉଥିଲା ଯେ କହନି ନ, ଲାଇଟ୍ ବି ନି ଥାଇ। ଲାଇଟ୍ ପୁରା ସକାଲେ ଏଖା ଆସିଛେ। ଆର୍ ଦେଖୁନ୍, ଏଟା ମୁଇଁ ପିଆଜ୍ କାଟି କୁଟା ସାରିଲାକେ ପାନି ଟିକେ ଦେଇ ଦେଇଛେଁ। ଆର୍ ଆମେ ଏନ୍ତା ଏଖା କରସୁଁ, ପିଆଜ୍ ଟା ଧୁଇ କରି ଲଗାସୁଁ, କାଟି କୁଟା କରି ଧୁଇସୁଁ ଆରୁ। ଆର୍ ଇଆଡ଼େ ଭାତ୍‌କେ ଦେଖୁଛେଁ ମୁଇଁ, ଆର୍ ମୋର୍ ଭାତ୍ ପୁରା ହେଇ ସାରିଥିଲାନ। ବସ୍, ଭାତ୍‌କେ ମୁଇଁ ଉତରେଇ ଦେମି। ଭାତ୍‌କେ ଉତରେଇ କରି ସାଇଡ୍ ନେ ରଖିଦେମି। ଦେଖୁନ୍ କେତେ ଭୋଲ୍ଟେଜ୍ ଆସୁଛେ ଯେ ହିଟର୍‌ର, ଜଲ୍ଦି ଜଲ୍ଦି ସବୁ ହେଇଯାଉଛେ। ଆର୍ କଢ଼େଇ ଗୁଟେ ଇଟା ବସେଇଦେନି। କଢ଼େଇକେ ଗରମ୍ ହେବା ଲାଗି ଦେମି। ଟିକେ ଗରମ୍ ହେଇ ସାରଲା ପରେ ଏଥି ତେଲ୍ ଦେମି। ତେଲ୍ ଦେଇ ସାରଲା ପରେ ଏଥି ସୁର୍ଷୋ ଟିକେ ଦେମି, ଯେନ୍ ଡ୍ରାଇ ସୁର୍ଷୋ ଟିକେ ଦେଇଦେମି। ଆର୍ ସେଟା ପୁରା ହେଟା ହେଇ ସାରଲା ପରେ, ଫୁଟଲା ପରେ, ଦେଖୁନ୍ ଇଟା କଡ଼ି ପତର୍‌କେ ମୁଇଁ ସେ ପିଆଜ୍ ଥି ଏଖା ଦେଇ ଦେଇଛେଁ ପାଏନ୍ ଥି। ସେଟା ଦୁଇଟାକେ ପାରିକି ଧୁଇ କରି ଲଗାମି। ଆର୍ ମୁଇଁ ହେନ୍ତା ଏଖା ଲଗାସି। ପହେଲା କଡ଼ି ପତର୍ ନି ଦିଏ, ମତେ ଲାଗ୍ସି ଯେ ସବୁ ତାର୍ ଭିଟାମିନ୍ ଭାଗି ଗଲାନ ଏନ୍ତା। ଏଟାକେ ପୁରା ଡାଲି ଦେନି, ତେଲ୍ ଗରମ୍ ହେଇ ସାରଲା ପରେ। ଆର୍ ଦେଖୁନ୍, ଏଟାକେ ଟିକେ ଏନ୍ତା କରି ଭାଜି ଦେମି। ଆର୍ ଏଟା ପୁରା ରେଡ୍ କାଣା ଟିକେ ବ୍ରାଉନ୍ ହେଲା, ଏନ୍ତା ହେଲେ ଏଥି ଅଦା ଲେସୁନ୍‌ର ଏନ୍ତା ପେଷ୍ଟ ହଉ କି ଏନ୍ତା ବଟାଟା ଜାଣା ବି ଦେଲେ ହେସି। ଲେକିନ୍ ମୁଇଁ ଇନେ ଗୁଟାଟା ନେଇଛେଁ ଲେସୁନ୍ ଆରୁ ଅଦା, ସେଟାକେ ଇହାଦେ ଘିସି ଦେମି ଆରୁ ସେଥି ଡାଲି ଦେମି। ଦେଖୁନ୍, ଡାଲି ଦେନି। ଆର୍ ଅଦା ଲେସୁନ୍‌ର ସ୍ମେଲ୍ ଟିକେ ଯିବାର୍ ପେତେ ଏଖା ଏଟାକେ ହେଟା କରମି, ଫ୍ରାଏ କରମି। ଦେଖୁନ୍, ଟିକେ ଟିକେ ରେଡ୍ ବ୍ରାଉନ୍ ହେଲେ ଏଟା, ତାର୍ ପରେ ଏଥି ମୁଇଁ ବରବଟି ଆଲୁକେ ବି ଡାଲି ଦେମି। ଦେଖୁନ୍, ରେଡ୍ ହେଇ ସାରଲାନ ପିଆଜ୍ ପୁରା। ଇହାଦେ ବରବଟି ଆଲୁକେ ଡାଲି ଦେମି ଆରୁ ଏଟାକେ ଭଲସେ ଭାଜି ଦେମି। ଆର୍ ଭାଜି ସାରଲା ବାଦ୍ ତାର୍ ଢାକନ୍ ଢାପି ଦେମି ଛନି ଗଲା। ଆର୍ ଦେଖୁନ୍, ଫେର୍ ଟିକେ ଉଘଡ଼ି କରି ଦେଖମି, ଫେର୍ ଟିକେ ହେଟା କରିଦେନି, ଏଥି ନୁନ୍ ଟିକେ ଦେଇଦେମି, ଯେନ୍ତା ଲାଗ୍ବା ସ୍ୱାଦ୍ ଅନୁସାରେ, ଯେନ୍ତା ଆପଣମାନେ ନୁନ୍ ଖାଏସନ୍ ହେନ୍ତା ଲଗାବେ ସେ ହିସାବରେ। ଆର୍ ଇଟା ମୁଇଁ ଭାଜି ଦେନି। ଆର୍ ଏନ୍ତା କରି ଥରେ ବନେଇ କରି ଦେଖବେ, ବହୁତ ଭଲ୍ ଲାଗ୍ସି ଏନ୍ତା ଚଟପଟା। ଆର୍ ମୁଇଁ ପଖାଲ୍ ଭାତ୍ ବନେଇଛେଁ। ଆର୍ ଦେଖୁନ୍, ଇଟା ବରି ସାଇଡ୍ ନେ ବୁତରେଇ ଦେଇଛେଁ, ପାନି ଥି ରଖିଦେଇଛେଁ। ଆର୍ ଇଆଡ଼କେ ଫିର୍ ଶାଗ୍ ଦେଖନି ଯେ ଟିକେ ସିଝଲା ଏନ୍ତା ହେଇଥିଲାନ। ତ ଏଥି ମୁଇଁ ଇହାଦେ ମସଲା ଦେଇଦେମି, ମିର୍ଚା ପାଉଡର, ହଲ୍ଦି ପାଉଡର, ଧନିଆ ପାଉଡର, ଆର୍ ଇଟା ଜିରା ପାଉଡର ଟିକେ ନ ଦେମି। ଆର୍ ସବୁକେ ଫେର୍ ଭଲସେ ମିକ୍ସ କରିଦେମି। ଆର୍ ଏଥି ଯେନ୍ ଗରମ ମସଲା ବୋଲସନ୍, ହେ ମସଲା ଖଣେ ବି ଦେଇଦେବେ, ଭଲ୍ ଲାଗ୍ବା, ତାର୍ ଫ୍ଲେଭର୍ ଭଲ୍ ଆଏବା। ଆର୍ ଏଟା ସବୁକେ ସାଇଡ୍ କରିଦେମି। ଆର୍ ଇଆଡ଼େ କାଟି କରି ରଖିଥିଲା ଦୁଇଟା ଟମାଟର୍‌କେ ଏନ୍ତା ସାଇଡ୍ କରି ଦେଇ, ତଲେ ଦେଇକରି ସବୁକେ ଉପରେ ଏନ୍ତା ଦେଇଦେସି। ମୁଇଁ ହେନ୍ତା ଏକା କରସି। ଗୁଟେ ଗୁଟେ ଲୋକମାନେ ତ ଦୁଇ ସାଇଡ୍‌କେ ଗୁଟେ ଆଡ଼େ ଶାଗ୍ ଆର୍ ଗୁଟେ ଟମାଟର୍ ଦେସନ୍, ଲେକିନ୍ ମୁଇଁ ଏନ୍ତା କରି ଦେଇଦେସି। ଏଟାକେ ଢାପି ଦେଇଥିନି। ଦେଖୁନ୍, ମୋର୍ ଟମାଟର୍ ବି ପୁରା ତରଲି ଗଲାନ। ଏଟାକେ ଟିକେ ଖେଚି ଖେଚା ଦେମି ଆରୁ ଫିର୍ ଭଲସେ ମିକ୍ସ କରିଦେମି। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଏନ୍ତା ଚଟପଟା କରି ବନାବେ ପଖାଲ୍ ଭାତ୍ ସାଙ୍ଗେ, ବହୁତ ଟେଷ୍ଟି ଲାଗ୍ସି। ଯେ ମୁଇଁ ଆଲୁକେ ବି ଚେକ୍ କରୁଛେଁ ହେଲାନ କି ନାଇଁ ବୋଲି କରି। ଆର୍ ଏଟାକେ ଫିର୍ ଟିକେ ଢାବି ଦେଇଛେଁ। ଆର୍ ଏଟା ତାର୍ ଭଲ୍ କରି ଟିକେ ସିଝବା, ଟମାଟର୍ ଦେଇଛେଁ, ନାଇହେଲେ ନି ସିଝିଲେ ଖଟା ଖଟା ଲାଗ୍ସି। ଦେଖୁନ୍, ପୁରା ତରା ତରା ତେଲ୍ ଛାଡ଼ି ବସଲାନ, ଜାନବେ ଯେ ପୁରା ପରଫେକ୍ଟ ହେଇ ସାରଲାନ ବୋଲିକରି। ଆର୍ ଏଟାକେ ମୁଇଁ ଇହାଦେ ଢାପି କରି ଏନ୍ତା ସାଇଡ୍ କରିଦେମି। ଆରୁ ଗୁଟେ କଢ଼େଇ ବସେଇ କରି ଏଥି ମୁଇଁ ବରି ରାନ୍ଧମି। ମୋର୍ ଜେଠ୍ ଶାଶ୍ ନାଇଁ ଖାନ୍ ବରବଟି ଆଲୁ, ତ ତାକର୍ ଲାଗି ବରି ରାନ୍ଧମି। ଏଥି ଟିକେ ଜହ କରି ଟିକେ ତେଲ୍ ଦେବେ, ବରି ଟିକେ ଏନ୍ତା ତେଲ୍ ପିସି କିନି, ଆର୍ ତେଲ୍ ନି ଦେଲେ ଭଲ୍ ନି ଲାଗେ, ଟିକେ ଜହ କରି। ଆର୍ ଏଟା ଦେଖୁନ୍, ତିନିଟା କଞ୍ଚା ମିର୍ଚାକେ ମୁଇଁ ଏନ୍ତା ମଝିନେ ଫାଲ୍ କରି କରି ଏଟା ଫ୍ରାଏ କରୁଛେଁ, ପଖାଲ୍ ଭାତ୍ ଥି ଖାଏମୁ ବୋଲିକରି ତିନିଟା ନ। ଏଟାକେ ଗିନା ଗୁଟେ ଏନ୍ତା କାଢ଼ି ଦଉଛେଁ। ଆର୍ ଏଥି ଟିକେ ନୁନ୍ ଦେଇଦେମି ଆର୍ ସାନି ଦେମି। ଆର୍ ମତେ ହେନ୍ତା କରି ଖାଇଲେ ଏଖା ଭଲ୍ ଲାଗ୍ସି, ଅବଗି ଛାନି ଦେଇକରି ଖାଇଲେ ଭଲ୍ ନାଇଁ ଲାଗେ। ଏନ୍ତା ନୁନ୍ ଟିକେ ଦେଇକରି ମିକ୍ସ କରି କରି ଖାଇଲେ ଭଲ୍ ଲାଗ୍ସି। ଆର୍ ଏଥି ଇହାଦେ ତେଲ୍ ଥି ରାଇ ଦେଇଦେମି। ତାର୍ ପରେ ବରିକେ ଡାଲିଦେମି। ଆଉ ବରିକେ ଭଲସେ ମିକ୍ସ କରି କରି ଭାଜ୍ମି, ଯେନ୍ତା ପୁରା ଲାଲ୍ ହେଇଯିବା ହେନ୍ତା ଭାଜ୍ମି। ଦେଖୁନ୍, ଟିକେ ଟିକେ ଲାଲ୍ ହେଇ ବସଲାନ। ଆର୍ ଇହାଦେ ଟିକେ ପୁରା ଲାଲ୍ ହେଇଗଲାନ, ଏଥି ଟିକେ ନୁନ୍ ଦେଇଦେମି। ନୁନ୍ ଦେଲେ ତାର୍ ଭିତରେ ଟିକେ ଭେଦବା, ବରି ହେଟା ନି ଲାଗେନ, ଭିତରେ ହେଟା ନି ଲାଗେନ, ନୁନ୍ ଯିବା ଭିତରକେ ଭଲସେ। ଆର୍ ଦେଖୁନ୍, ଇଟା ପୁରା ଲାଲ୍ ହେଇ ସାରଲା, ପନିର୍ ଏନ୍ତା ଦିଶୁଛେ। ତାର୍ ପରେ ଏଥି ଟମାଟର୍ ଦେଇଦେମି। ଗୁଟେ ଟମାଟର୍‌କେ ମୁଇଁ ଗ୍ରେଟ୍ କରି କରି ଦେଇ ଦେଇଛେଁ। ଆର୍ ଏଥି ଧନିଆ ପାଉଡର୍, ହଲ୍ଦି ପାଉଡର୍, ମିର୍ଚା ପାଉଡର୍, ଜିରା ପାଉଡର୍, ଯେନ୍ ଯେନ୍ଟା ବି ଲାଗ୍ସି, ମସଲା ମାନେ ଦେଇଦେମି, ପାଉଡର୍ ଗୁଣ୍ଡ ମାନେ ଦେଇଦେମି। ଆରୁ ହେନ୍ତା ଗରମ ମସଲା ଟିକେ ଥିଲେ ଦେଇଦେବେ, ଭଲ୍ ଲାଗ୍ସି। ଦେଖୁନ୍, ଏଟାକେ ମିକ୍ସ କରିଦେନି। ତାରପରେ ଏଟା ଫେର୍ ଟିକେ ନୁନ୍ ଦେଇଦେନି, ମତେ ଲାଗଲା କମ୍ ଲାଗ୍ବା ବୋଲିକରି। ଆର୍ ଆମ ଘରେ ଜହ ଏଖା ନୁନ୍ ଖାଏସନ୍। ତ ଏଟାକେ ଭଲସେ ମିକ୍ସ କରି ଦେଇକରି ଏଥି ଗରମ ମସଲା ଟିକେ ଦେଇଦେବେ, ନାହେଲେ ଯେନ୍ ମସଲା ଥିବା ଘରେ ସେ ମସଲା ଟିକେ ଦେଇଦେବେ। ଏଟା ଭଲସେ ମିକ୍ସ କରି କରି ଢାବି ଦେମି ଟିକେ ଲାଗି। ଆର୍ ଦେଖୁନ୍, ମୋର୍ ବରି ପୁରା ରେଡ଼ି ହେଇସାରଲାନ। ଭଲସେ ଏଟା ମିକ୍ସ କରିଦେମି ଆର୍ ପାରେ। କେତେ ସୁନ୍ଦର ଦିଶୁଛେ ଦେଖୁନ୍। ହେଇସାରଲା ମୋର୍ ବରି ଶାଗ୍। ଇହାଦେ ଏଟାକେ ଉତରେଇ ଦେମି। ଆରୁ ଇନେ ଗରମ ପାନି ବସେଇ ଦଉଛେଁ, ଏଟା ମୋର୍ ଶଶୁରର୍ ଲାଗି, ଗାଧବା ଲାଗି। ଆର୍ ଏଇଠି ଦେଖୁନ୍, ମୁଇଁ ପଖାଲକେ କାଢ଼ି କୁଡ଼ା ସାରନି ସବୁ, କେନ୍ତା ଦିଶୁଛେ। ଆର୍ ଏଟା ସଭେ ଖାଇ ସାରିଥିଲେନ, ଆର୍ ଏଟା ମୁଇଁ ଖଉଛେଁ। ପ୍ଲିଜ୍, ଯଦି ମୋର୍ ଚ୍ୟାନେଲ୍‌ରେ କେହି ବି ନୂଆ ଅଛନ୍ ହେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆର୍ ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିବେ।